ମୁଇଁ ଆସିଛେ ଆଜି ସ୍ମାର୍ଟ ପାର୍କ ବୁଲବାର୍ ଲାଗି। ଆଉ ଆମେ ଟିକେ ଜଲ୍ଦି ପଲେଇ ଆସ୍ଲୁ, ଟିକେ ଅନ୍ଧ୍ରା ବେଲେ ହେଲା ବେଲେ ନିକେ ଆସ୍ଲେ ବେଲେ ଭଲ୍ ଲାଗ୍ବା, କାଏଁ ଯେ କି ଇଟା ନାଇଟ୍ ପାର୍କ ଏ। ଆଉ ଆମେ ଟିକେ ଜଲ୍ଦି ପଲେଇ ଆସ୍ଲୁ ବେଲେ ହେତେ ଟିକେ ଖାସ୍ ନି ଲାଗ୍ବା। ଆପଣମାନେ ଯେବେ ବି ଆସ୍ବେ ବେଲେ ନାଇଟ୍ରେ ଏକା ଆସ୍ବେ, କାଏଁ ଯେ କି ଇଟା ନାଇଟ୍ ପାର୍କ ଏ। ମୁଇଁ ତ କେଭେ ନାଇଁ ଆସିଥାଇ, ଇଟା ଏକା ପହେଲା ଆସିଛେଁ, ତ ମୁଇଁ ନାଇଁ ଜାଣିଥାଇ କାଣା କେତେବେଲେ ଆଏସନ୍ ଯେ, ହେଥିର୍ ଲାଗି ଜଲ୍ଦି ପଲେଇ ଆସ୍ଲୁ। ଏବେ ଇଟା ସବୁ ଫ୍ୟାମିଲି ବାଲା ମାନେ ବୁଲବାର୍ ଲାଗି ଆସିଛନ୍, ଆଉ ଟିକେ ପରେ ଗଲେ କପଲ୍ ମାନେ ସବୁ ଆସ୍ବେ। ଲୋକେସନ୍ ମସ୍ତ ଅଛେ ଭାଇ, ଆପଣମାନେ ବି ଥରେ ଭିଜିଟ୍ କରନ୍, ଦିଲ୍ ଖୁସ୍ ହେଇଯିବେ। ଆଉ ଇନେ ଛୁଆମାନେ ଖେଲବାର୍ ସିଷ୍ଟମ୍ ବି ଅଛେ, ତ ଛୁଆମାନେ ଖେଲୁଥିଲେ ଆଉ ଦୋଲି ଝୁଲୁଥିଲେ ବେଲେ ମୁଇଁ ବି ଟିକେ ଦେଖିକରି ରହି ନାଇଁ ପାରିଲି, ଆଉ ମୁଇଁ ବି ଟିକେ ପିଇ ପିଇ କରି ଝୁଲି ଦେଲି। ଦେଖୁଛ, ଦୋଲି ଝୁଲି ଦେଲି ବେଲେ ଭାଇ, ମତେ ମୋର୍ ଛୁଆ ଦିନର୍ କଥା ୟାଦ୍ ଆସ୍ଲା ୟାର୍। ଛୁଆ ବେଲେ ଆମେ ବି ଏନ୍ତା ଖେଲୁଥିଲୁ। ଚାଲୁନ୍ ଟିକେ ଉପର ଆଡ଼େ ଯିମା, ପାର୍କର ସବୁ ଭିଉ ଆପଣମାନଙ୍କୁ ଦେଖାମି, କେନ୍ତା ଲାଗ୍ବା ଯେ କମେଣ୍ଟ କରିକିରି କହେବେ।